Hello everyone, Jay Jagannath. Welcome back to my channel Shivani Nayak blog. ଆଜି ତ ମାଣବସା ଗୁରୁବାରର ତୃତୀୟ ପାଲି ଚାଲିଛେ, ସେଥିର୍ଲାଗି ବୁଧବାର ରାତିରେ ଖାଇସାରଲା ପରେ ଝୁଟି କଟା ହେଲା। ଛୋଟ୍ ବେଲେ ତ ବହୁତ ଝୁଟି କାଟିଛେଁ, ହେଲେ ଫିର୍ ସେ ଆଜି ମନ୍ ଲାଗଲା ତ ଝୁଟି ଟିକେ କାଟଲି। ମା ବି କାଟଲେ ଅଧା ଦୂର୍, ଆଉ ଅଧା ଦୂର୍ ମୁଇଁ କାଟଲି। ତ ଇଟା ରାତିରେ, ତାର୍ ପରେ ସକାଲେ ଦେଖମା କେନ୍ତା ଉପକିଛେ ଯେ। ଇଟା ସକାଲରେ ଆଉ ବଢ଼ିଆ ସେ ଉପକିଥିଲା। ଦେଖୁନ୍ ତ ଝୁଟି କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟ କରିକିନା ଜଣାବେ। ମା ବନଉଥିଲେ ମଣ୍ଡା ପିଠା। ଲକ୍ଷ୍ମୀ ମା'ଙ୍କର୍ ଫେଭରେଟ୍ ମଣ୍ଡା ପିଠା ତ ହେବା। ତ ଆଜି ଷ୍ଟିମ୍ ବାଲା ମଣ୍ଡା ପିଠା ବନା ହେଲା। ଆଉ ଆଜି ମୁଇଁ ଗୁଟେ ରେସିପିଟେ ଦେଉଛେଁ, ଯେନ୍ଟା କି ମା ବନାସନ୍ ଥରେ ଥରେ ଆଉ ବହୁତ ବଢ଼ିଆ ଲାଗ୍ସି। ଗୁଡ଼୍ ବାଲା ଖିରି, ଯେନ୍ଥିରେ କି ଗୁଡ଼୍ ଆଉ ଇଲାଚି ଫ୍ଲେଭର୍ ଲାଗି ଦିଆହେବା, ତାର୍ ସାଙ୍ଗେ ମିଲ୍କ। ମୁଇଁ ଦେଖିଛେଁ କି ପ୍ରତି ବର୍ଷ ମାଣବସା ଗୁରୁବାର ବେଲେ ମା ଯେନ୍ତା ହେଲେ ଇ ରେସିପିଟା ଥରେ ଦୁଇଥର ବନେଇକି ମା'ଙ୍କୁ ଭୋଗ ଲଗାସନ୍। ଯେନ୍ମାନେ ବନଉଥିବେ ତ ଭଲ୍ କଥା, ଆଉ ଯେନ୍ମାନେ ଯଦି ନି ବନେଇଛନ୍, ଥରେ କେତେ ବନେଇକିନା ଟ୍ରାଏ କରି ଦେଖିବେ ଇ ଭଲିଆ। ଗୁଡ଼୍ ଖିରି ତ ଆଉ କାଣା। ତାର୍ ସାଙ୍ଗେ ଦହି ଭାତ୍ ବି ତ ମା'ଙ୍କର୍ ବହୁତ ଫେଭରେଟ୍ ଏ। ତ ଦହି ଭାତ୍ ବି ନିଶ୍ଚିତ ଭାବରେ ବନସି, ଆଉ ତାର୍ ସାଙ୍ଗେ ଗୁଡ଼୍ ଖିରି ବାଲା ଖିରି ବି ଭୋଗ ଲାଗ୍ସି। ଗୁଡ଼୍ ଦେଲା ପରେ ଏବେ ଦିଆହେଲା ମିଲ୍କ। ଏବେ ୟାକୁ ଟିକେ ଘାଣ୍ଟିକିନା ତେଜ୍ ପତର୍ ଆଉ କିଛି ଡ୍ରାଏ ଫ୍ରୁଟ୍ସ, ଯେନ୍ତାକି କାଜୁ କିସମିସ୍, ଆମେ ଏଥିରେ ଦେଇକି ଟିକେ ଟାଇମ୍ ତକ୍, ମିନିଟେ 2 ମିନିଟ୍ ସିଝବାର୍କେ ଦେମା। ତାର୍ ପରେ ରେଡ଼ି। ସ୍ପେସିଆଲି ତ ମତେ ଇ ମିଠା ଭାତ୍ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଗୁରୁବାର ଆସ୍ଲେ କିମ୍ବା ଶୀତ୍ ଦିନ୍ ଆସ୍ଲେ ଏନ୍ତା ତ ନିଶ୍ଚିତ ଭାବରେ ବନସି ଥରେ ନା ଥରେ। ଆଉ ଯେନ୍ମାନେ ବି ଯଦି ମିଠା ଭାତ୍ ଖାଇବାର୍ ଲାଗି ପସନ୍ଦ କରସନ୍, ମାନେ ମିଠା ଜିନିଷ୍ କିଛି ଖାଇବାର୍କେ ପସନ୍ଦ କରସନ୍, ସେମାନଙ୍କର୍ ଲାଗି ଇଟା ବେଷ୍ଟ ହେବା। ଆପଣ ଥରେ ଟ୍ରାଏ କରିକି ବନେଇ ଦେଖିବେ। ଇ ଗୁରୁବାର ବନିଥିଲା ମା'ଙ୍କର୍ ଲାଗି ଷ୍ଟିମ୍ ବାଲା ମଣ୍ଡା ପିଠା ନଡ଼ିଆ ପୁର୍ ଦେଇକି। ତାର୍ ସାଙ୍ଗେ ବବରା ପିଠା ଟିକେ ହେବା। ଆଉ ବହୁତ ଦିନ୍ ହେଲାନ ମିଲ୍କ ସାଙ୍ଗେ ବବରା ପିଠା ନିହା ଖାଏ, ତ ସେଥିର୍ଲାଗି ମିଲ୍କ ସାଙ୍ଗେ ଆଜି ବବରା ପିଠା ଖିଆ ହେବା। ଆଉ ଗୁଡ଼୍ ବାଲା ଖିରି କିମ୍ବା ଭାତ୍ କହୁନ୍, ଯେନ୍ଟା ବି ରେଡ଼ି ହେଇଗଲାନ। ଷ୍ଟିମ୍ ବାଲା ମଣ୍ଡା ପିଠାଟା ଯେନ୍ମାନେ ବି ଛନାପନା ଆଭଏଡ଼୍ କରବାର୍ ଲାଗି ଚାହେଁସନ୍, ସେମାନଙ୍କର୍ ଲାଗି ଇଟା ବେଷ୍ଟ ଏ। ପୂଜାପାଠ୍ ସରିଥିଲାନ, ତାର୍ ପରେ ଖାନା ପିନା ଇଟା ବାହାର୍ କରା ହଉଛେ। ପୁରା ଘିଅରେ ଖେଚୁଡ଼ିଟା ବନା ହେଇଛେ, ସବୁ ଶାଗ୍ ସବଜି ପଡ଼ିକିନା। ବହୁତ ଭଲ୍ ଲାଗ୍ସି ଗୁରୁବାର ଦିନ ଏନ୍ତା ଖେଚୁଡ଼ି ଟିକେ, ଆଉ ମା'ଙ୍କୁ ବି ତ ବହୁତ ପସନ୍ଦ। ତ ଖେଚୁଡ଼ି ବନା ହେଇଥିଲା, ନଡ଼ିଆ ଫଡ଼ିଆ ସବୁ ପଡ଼ିଥିଲା, ସବୁ ଶାଗ୍ ସବଜି। ତାର୍ ପରେ ଇଟା ଖିରି ବି ଟିକେ, ଆଉ ବବରା ପିଠା ବା ଖପରା ପିଠା କହୁଁ। ତାର୍ ସାଙ୍ଗେ ପ୍ରସାଦରେ ଯେନ୍ଟା ଭୋଗ ଲାଗିଥିଲା, ଫ୍ରୁଟ୍ସ ସବୁ, ଯେନ୍ଥର ଯେନ୍ଟା ହେଲା ଆଉ। ଆରୁ କୁସେର୍, ମୂଲା, ଶାଗ ଭଜା, ମୁଗ ଦାଲିର ଖେଚୁଡ଼ି, କନ୍ଦା କନ୍ଦମୂଲ୍, ଇ ସବୁ ଜିନିଷ୍ ତ ମା'ଙ୍କର୍ ବହୁତ ଫେଭରେଟ୍ ଏ। ତାଙ୍କର୍ ଯେହେତୁ ଆଗମନ ହଉଛେ, ତାହେଲେ ତାଙ୍କର୍ ଫେଭରେଟ୍ ଜିନିଷ୍ ତ ବନାବାର୍କେ ପଡ଼ବା। ଆଉ ଇଟା ଭୋଗ ଲାଗିଥିବାର ମଣ୍ଡା ପିଠାଟା। ମା'ଙ୍କର୍ ଭୋଗ ଲାଗିଥିବା ପ୍ରସାଦ ବହୁତ ହି ଟେଷ୍ଟି ହେଇଥିସି। ତ ଆଜିର ମା'ଙ୍କର୍ ଲାଗି ଏନ୍ତା ହିଁ ଭୋଗ ଲାଗିଥିଲା, ଆଉ ଆମେ ବି ଏନ୍ତା ପ୍ରସାଦ ସେବନ କରମୁ। ତ ଇଟା ମୁଇଁ ବାହାର୍ କରି ନେଇଥିଲି। ପୂଜା ପାଠ୍ ବି ବହୁତ ଭଲସେ ହେଲା। ତାର୍ ପରେ ଖାନା ପିନା ଇଟା। ତାହେଲେ ଭିଡିଓଟା ଆଜି ଇନେ ଏଣ୍ଡ କର୍ମା। ଭିଡିଓଟାକୁ ପ୍ଲିଜ୍ ଲାଇକ୍ କରବେ, ଆଉ ଯେନ୍ମାନେ ବି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ସମସ୍ତଙ୍କେ ବହୁତ ଦିଲ୍ରୁ thank you. ଆରୁ ଯେନ୍ମାନେ ବି ସବସ୍କ୍ରାଇବ୍ ନି କରି, ପ୍ଲିଜ୍ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରିନେବେ। ରହୁଛେଁ, ଫିର୍ ଦେଖା ହେବା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।